ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ, ହର ହର ମହାଦେବ। ଆଶା କରୁଛେଁ ସଭେ ଭଲ୍ ଥିବେ। ଆଜି ହେଲା ଆମର୍ ଡେ ନମ୍ବର 20 ସାଇକେଲ ଯାତ୍ରାର, ଓଡ଼ିଶା ଟୁ କେଦାରନାଥ। ତ ଭାଇ, ଆମେ ଦେଖ, ଅଜୁ ଭାଇର ଏଟା ଲଗା ହଉଛି ସିମ୍‌ର ମୋବାଇଲ ଦୁକାନରେ। यूट्यूब में डालते हैं ना, जैसे ट्रैवलर करता है, केदारनाथ जाता है। ଚାଲୋ, ଫେର୍ ସାଜାକେ ସଜେଇ କରି ସବୁ ଏଟା କର୍ମୁ। ତ ଗାଇସ୍, ଆମେ ପେଟ୍ରୋଲ ପମ୍ପରେ ଅଟକିଛୁ। ଚାର୍ଜର ନାଇଁ କେଁ, କିଣୁଥିଲେ ନାଇଁ କେଁ। ତ ଗାଇସ୍, ଆମେ ପେଟ୍ରୋଲ ପମ୍ପରେ ଅଟକିଛୁ, ପାନି ପୁନା ପିଇମୁ। ଆଉ ମାନେ ଚାର୍ଜର କିଣୁଥିଲେ, ଚାର୍ଜ ନାଇଁ, ଏନ୍ତା ଚାର୍ଜ ନାଇଁ। ଚାର୍ଜ ଟୋଟାଲି ନି ହଉଛେ। ଆର୍ ସେ ମତେ କହେଲା କି ଚାର୍ଜ ହେବା, ପଛେକା ହେବା ବଏଲା। ତ ମନ ବହୁତ କେଜେର୍ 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 ଲାଗିଗଲା। ବେଲେ ମୁଇଁ କହେଲି, ତୋର୍ ଚାର୍ଜରକେ ରଖି ପକା, ମତେ ସିମ୍ ଦରକାର, ଏୟାରଟେଲ୍ ସିମ୍ ତ। ତାକରଟା 95 ହେଇଥିଲା, ଚାର୍ଜ ନାଇଁ କରୁଛେ। ଚାଲ, ପାନି ପୁନା ପିଇ କର୍ ଫେର୍ ଯିମା, ଚାଲ। ତ ଗାଇସ୍, ବହୁତ ଭୋକ୍ ଲାଗୁଥିଲା, ଟାଇମ୍ ବି ହେଇଗଲାନି। ଚାଲ, ନାସ୍ତା ଖାଇଦେମା। ଦେଖ, ଲେ, ନାସ୍ତା ନାଇଁ ସେ, ସରି, ରୁଟି ଦୁଇ ପଟ୍ ଆର୍ ଶାଗ୍ ହେଲା, ଏଇଟା ଦାଏଲ୍, ଯାହାଟା ବି ହେଇଯାଉ। ଏଇଟା କୋବି ଆରୁ ଆଲୁ ଦୁଇଟା ଭିରା ହେଇଛେ। ଆର୍ ଏଇଟା ହେଲା କାଁକୁର୍, କାଁକୁର୍। ଚାଲ, ଖାଇଦେମା। ଗାଇସ୍, ଆମେ ଖାନା ପିନା ଖାଇ ସାରି କରି ବାହାରି ଗଲୁ। ତ ଦେଖିଥିବ, ଆମେ ଯାଉଛୁ ଏବେ। ତ ଯେତେ ଦୂର ଯିବାର ଅଛି ଯିବା, ଚାଲ। ତ ଭାଇ, ସାଇକେଲରେ କଣ୍ଟିନ୍ୟୁ ମାରବାଟା ବହୁତ ଏଟା ହଉଥିଲା, ଟିକେ ପେନ୍ ହଉଥିଲା ଗାଇସ୍। ତ ବାଟେ ରେଷ୍ଟ ନେଇଛୁ ଏବେ। ସ୍ପ୍ରାଇଟ୍ ଦେଖିପାରବ, ଟିକେ ଟିକେ ପିଇଦେମା। ଆରୁ ହେ ଆମ୍ ଗଛ୍ ତଲେ ଟିକେ ରେଷ୍ଟ ନେବାର ଅଛି। ଚାଲ, ପିଇଦେମା ଆରୁ କାଣା। ଚେସ୍। ଥଣ୍ଡା ଫଣ୍ଡା ପିଇଦେମା, ଆଉ ଫେର୍ ବାହାରି ଯିମା। ଚାଲ ଭାଇ ସାହେବ, ଇନ ଟିକେ ରେଷ୍ଟ କରିଦେଇଛୁ, ବହୁତ ଖରା ହେଇଗଲାନ, ଫେର୍ ଆଉ ଟିକେ ରେଷ୍ଟ କରିଦେଇଛୁ। ଭାଇ, ବୋତଲ ନା ଟିକେ ସର୍ଟେଜ ଥିଲା। ବହୁତ ଭଲ ଲାଗୁଛି। ତ ଗାଇସ୍, ଆମେ ଶୋଇକରି ଉଠଲୁ, ବେଶୀ ନିଦ ଲାଗୁଥିଲା, ଗଛ୍ ତଲେ ଆମେ ଏଇଟା ଶୋଇଥିଲୁ ଏଇନା। ବେଶୀ ଝୁମରା ଲାଗୁଥିଲା ଭାଇ। ବର୍ଷା ବି ଆସିଲାନେ, ଘୁରି ଘୁରି ପଡୁଛି। ଚାଲ, ଜଲ୍ଦି ବାହାରିବାର ପଡ଼ବା, ଏନ୍ତା ନାଇଁ ଭିଜବାର ଅଛି। ଚାଲ, ବାହାରିମା। ଆଗେ ସାଇକେଲରେ ଯାଉଛନ୍ ଦେଖ। ଭାଇ, ବହୁତ ଖୁସ୍ ଲାଗଲା, ବହୁତ ଖୁସ୍ ଲାଗଲା ଭାଇ। ସାଇକେଲରେ ବୋଲବମ୍ ଯିବାଟା। ହର ହର ମହାଦେବ। ତ ଭାଇ ଦେଖ, ଜଣେ ହେଲେ ସାଇକେଲ ନେ ବାବାର ପାଖକେ ଯାଉଛନ୍। ପ୍ରଭୁ, ହର ହର ମହାଦେବ। ହର ହର ମହାଦେବ। ବହୁତ ଖୁସ୍ ଲାଗଲା ୟାର, ଦେଖିକିନା ବି ବହୁତ ଖୁସ୍ ଲାଗଲା। ଭାଇ, ଅଯୋଧ୍ୟା ପହଞ୍ଚିବାର ଲାଗି ଆର୍ 150 କିଲୋମିଟର ଅଛେ। କାଲକେ ଆମେ ଜଲ୍ଦି ପହଞ୍ଚି ଯିମୁ ନା। ତ ଆଜି ମାରମା, ଯଦି 50, 60, 70 ତକ୍ ଯେତେ ମାରି ହେବା ମାରଲେ କାଲକେ ପୁରା ପହଞ୍ଚି ଯିମା। ତ ଆଜି ଭାଇ ବାବା ଗୁଟେ ଭେଟ୍ ପଡ଼ଲୁ। ତ ସେମାନେ କାଶୀରୁ ଫେରୁଥିଲେ, ଆମେ ବି ଫେରୁଥିଲୁ କାଶୀନୁ। ମାନେ ପୁରା 12ଟା ଜ୍ୟୋତିର୍ଲିଙ୍ଗ ବୁଲୁଛନ୍ ଭାଇ ସାଇକେଲରେ, ଏକଲା ଜଣେ ଲୋକ୍ ସେଟା। ଏବେ ଯାଉଛନ୍ ସେମାନେ କେଦାରନାଥ। ଆମେ ଏବେ ଯିମୁ ଅଯୋଧ୍ୟା, ଅଯୋଧ୍ୟାରୁ ଆମେ ଯିମୁ କେଦାରନାଥ। ଚଲୋ ଭାଇ, ମିଲମା। ତ ଇନର୍ ଦେଖି ଦେଖ, ଆର୍ ଭିଉ ଦେଖି ଦେଖ କେନ୍ତା ଅଛେ। ପୁରା କଡ଼ା ଏ, ଜବରଦସ୍ତ ଏ। ଆର୍ ଇଟା ବାବା ଗୋଟେ ଯାଉଛନ୍ କେଦାରନାଥ ସାଇକେଲରେ, ସେଟା ବି ବୋଲେ 12 ଜ୍ୟୋତିର୍ଲିଙ୍ଗ ବୁଲବେ। ଭାଇ ଦେଖ, କେବେ ମୁଇଁ ଭାବି ନାଇଁ ଥାଇ ଏନ୍ତା ସାଇକେଲରେ ଏତେ ଦୂର ଆସି ପାରବି ବୋଲିକରି। ସେଟା ଭଗବାନ କୃପାରୁ ସବୁ ହେଇପାରିଛେ। ହର ହର ମହାଦେବ। ଭାଇ, ବର୍ଷା ହେବାର ବହୁତ ସମ୍ଭାବନା ଅଛେ। ଜୟ ଭୋଲେନାଥ। ତ ଦେଖିପାରବ, ବର୍ଷା ହେବାର ସମ୍ଭାବନା ଅଛେ। ମୌସମଟା କେନ୍ତା ଅଛେ ଭାଇ? ଦେଖ, କଲା ନାଇଁ। ମୌସମ ଦେଖ ଭାଇ, ପାନି କେତେ ପଡୁଛେ। ଶୋଇବା ସ୍ଥାନ ଖୋଜବାକ୍ ପଡ଼ବା। ଦେ, ଥମ୍ସ ଅପ୍ ବୋଲେ ସଭେ ପିଇମା। ସଭେ ନି ପିଉ, ଆମେ ଅଲଗା ଏକଲା ପିଇମୁ। ଚାଲ, ବଡ଼ଟା ଏ। ଚଲୋ ଭାଇ, ବାବାକେ ଦେଇଦେଲୁ, ସବୁ ଲୋକ୍ ପିଇବେ। ତ ଗାଇସ୍, ବର୍ଷାରେ ବି ମାଡ଼ି ମାଡ଼ି ଯିବାର ପଡ଼ଲା। ବେଶୀ ବର୍ଷା ହଉଥିଲା ତ ମୋବାଇଲ ନାଇଁ ପକେଇ ପାରି ଭାଇ। ବହୁତ ବର୍ଷା ହେଲା। ତ ଦେଖ ଭାଇ। ତ ଗାଇସ୍, ବହୁତ ବର୍ଷା ହଉଛି, ତ ସେଥିର୍ ଲାଗି ଭିଡ଼ିଓ ମୁଇଁ ଇମନେ ନାଇଁ କେଁ, ଯାର୍ ମାତେ ମତେ ପଲେଇ ଆସନ୍, ଡାକା ଡୁକି ବି ନାଇଁ। ଦୁକାନ, ସେ ଲୋକ୍ ମନ୍ଦିର ଭିତରକେ ସମିଥିଲେ, ମୁଇଁ ଦୁକାନ ପାଖେ ଅଟକିଥିଲି। ସେମାନେ ଡାକବାର ପଦେ କଲେ କଥା, ବଣି ଗଲେ ସେଇଟା। ତ ଗାଇସ୍, ଆମେ ଯେନ୍ଟା କି ଧରମଶାଳାରେ ଆସିଛୁ, ସାହୁ ଧରମଶାଳା ବୋଲିକରି। ତ ଏଇନେ ଦେଖିପାରବ, ଦୁଇଟା ପଙ୍ଖା ଅଛେ, ଚାରଟା ବେଡ୍, ଆର୍ ଗୋଟେ ପିଲା ସେ ଧନବାଦର ପିଲା ସେ। ଭାଇ, ମା କସମ, ଏନ୍ତା ଲାଗୁଛେ ନା କି ଧରମଶାଳାର ପୁରା ହକି କେଚକେଚା କରିଦେଇକି ଲେଖା, କଲା ଲେଖା ଲାଗୁଛେ। କାଇଁ କହିବି କାଁ, ଇନ ବ୍ୟବହାର ଟିକେ ଟିକେ ନିନ, ପୁରା ସବ୍ ପୁରା ହେଡା ପୁରା। ଭାବି ନିଅ। ଯେନ୍ତା ଲାଗୁଛେ ମା, ଇଟା ପିଟି ପୁଟା ଦେବାର ଲାଗୁଛେ ମନ୍ଦିରରେ। ବୋଲେ ରେସପେକ୍ଟ ନାଇଁ ଦେବାର ନାଇଁ, ଯେନ୍ ଧରମଶାଳା ବାଲେ। ତ ଦେଖ ଗାଇସ୍, ଘର୍ କେନ୍ତା ଫଟା ଟୁଟା ଦିଶୁଛେ ଆର୍ ସେ ଧରମଶାଳା ଆମେ ରହେବାର୍ ଜାଗା ଇଟା 700-700 ନେଇଛେ ଭାଇ, 700-700। ଦେଖ, ଆର୍ ବେଡ୍ ଦେଖ କେନ୍ତାଟା, ମୁଚଲା ନାଇଁ କି କିଛି ନାଇଁ। ହେଁ, ଇଟା କହେସନ୍ ଧରମଶାଳା। ହେଁ, ଇଟା ନାଁ କେ ଧରମଶାଳା ବୋଲି ନାଁ ଦିଆ ହେଇଛେ। ନାଇଁ କେଁ ହୋ? ଇଟା ଧରମଶାଳା ନାଇଁ, ସେଟା କୁକୁର ଧରମଶାଳା, କୁକୁର। ଇନ ଖାଲି କୁକୁର ମାନେ ରହୁଛନ୍। ଟିକେ ବି ତାମାନେ। ତ ଗାଇସ୍, ଆଲୋକ ଦା ବିସ୍କୁଟ ଦେଖୁଥିବ, ଇଟା ସବୁ ଉଛଡ଼େଇ ଦେବେ ପୁରା, ସବୁ ଖାଇଦେବେ। ଏତେ ବଡ଼ ପେଟ୍ ଧରିଛନ୍। थारा भाई बहुत खाएगा, बहुत खाएगा थारा भाई, बहुत खाएगा। थारा भाई सबको पहनेगा टोपी। थारा भाई, थारा भाई। ଆରୁ ଆମେ ଚା ବନାମୁ, ଦେଖ। ତ ଗାଇସ୍, ଦେଖିପାରବ, 12:33 ହେଇଗଲାନି ଆର୍ ଆମେ ଚା ବନଉଛୁ। ଦେଖ, ଯେନ୍ତା କି ଧରମଶାଳାରେ, ସାହୁ ଧରମଶାଳା ଏଇଟା ଦେଖ। ତ ଗାଇସ୍, ଦେଖ, ଆମର୍ ଚା ଆର୍ ବିସ୍କୁଟ। ଗାଇସ୍, 1 ବାଜିଗଲାନି, ଖାଉଛୁଁ। ଦେଖ, ଝୁମରା ନାଇଁ ଲାଗବାର୍, କାଏଁ କରବ? ଚାଲ, ଶୁଇମା ନେ, ଚା ପିଇକରି ଶୁଇମା। ତ ଗାଇସ୍, ଦେଖ, 1 ବଜାରେ ଆମେ ଚା ପିଇଛୁଁ। ଇମନ୍ ଆର୍ ମୁଇଁ, ଅଜୁ ଆର୍ ମୁଇଁ। ଆର୍ ସବୁ ଲୋକ୍ ତ ଶୁଇଲେନ, ଦେଖ। ଇଆଡ଼େ ମୋର୍ କ୍ୟାମେରା ଟିକେ କ୍ଲିୟର୍ ନାଇଁ ଦିଶୁବା। ଆଲୋକ ଦାରଟା ଟିକେ ଦିଶୁଛେ, ସେମାନରଟା ତ ନାଇଁ ଦିଶବା। ଚାଲ, ଚା ପିଇକରି ଶୁଇମା।